ଆଜି ଆମେ ଘାଣ୍ଟ ତରକାରୀ ବନାମା। ଏଇଟା କଦଲି, ଫୁଲକୋବି ଆଉ ପଟଲକେ ଅଳ୍ପ ଅଳ୍ପ ପୁରା ଭାଜି ନେଇଛେ। ଆଉ ଏଇଟା ସଜନା ଆଉ ଆଲୁ ଆଉ ଚଣାକେ ସିଝେଇ ନେଇଛେ। ତାରପରେ ଆମେ ପିଆଜକେ ଛୋଟ ଛୋଟ କରି କାଟି ନେଇଛୁ। ଗୋଟେ ପ୍ୟାନ୍ଟେ ବସେଇଦେମା, କଢ଼େଇଟେ। ତାପରେ ହେନ ତେଲ 2 ଚାମଚ ଦେଇଦେମା। ତେଲ ଗରମ ହେଇଗଲା ପରେ ସୋରିଷ ଟିକେ ଫୁଟେଇଦେମା। ସୋରିଷ ଫୁଟିଗଲା ପରେ ତେଜପତ୍ତା 2ଟା ଦେଇଦେମା। ତାରପରେ ଅଳ୍ପ ଟିକେ ଚିନି ଟିକେ ଦେଇଦେମା, ଚିନି। କଲର୍ ଆସବାର୍ ଲାଗି। ତାରପରେ ପିଆଜ ଦେଇଦେମା। ପିଆଜ ଟିକେ ଭାଜି ହେଇଗଲା ପରେ ପିଆଜ ଟିକେ ଭାଜି ହେଇଗଲାନ, ତାପରେ ଅଦା ପେଷ୍ଟ 1 ଚାମଚ ଦେଇଦେମା, ଲସୁନ ପେଷ୍ଟ 1 ଚାମଚ ଦେଇଦେମା। ତାପରେ ଟିକେ ଭାଜି ଦେବା। ତାପରେ ହଳଦୀ ଗୁଣ୍ଡ 1 ଚାମଚ, ଲଙ୍କା ଗୁଣ୍ଡ 1 ଚାମଚ, ଗରମ ମସଲା ଟିକେ ଦେଇଦେମା। ଜିରା ଧନିଆ ବଟା ଟିକେ ଦେଇଦେମା। ମସଲା ଟିକେ ଭାଜି ହେଇଗଲାନ। ଏବେ ଆମେ ଟମାଟୋ ଗୋଟେ ଦେଇଦେଲୁ, ଟିକେ ଭାଜିଦେମା। ଟମାଟୋ ଟିକେ ସିଝିଗଲା ପରେ ଆମେ ସବୁ ପନିପରିବାକେ ଇହାଦେ ଆଡ଼୍ କରିଦେମା। ଭାଜା ହେଇଥିବା ପନିପରିବା, ଛୁଇଁ, ଆଲୁ ଆଉ ଚଣା ସିଝା ହେଇଥିଲା। ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ଲୁଣ। ଟିକେ ଫ୍ରାଏ ହେଇଗଲାନ, ତାପରେ ଆମେ ଏଇନ ପାଣି ଟିକେ ଦେଇଦେମା ଫୁଟବାର୍ ଲାଗି ଟିକେ। ଭଲ କରି ଫୁଟିଗଲାନ, ଆମର ଘାଣ୍ଟ ତରକାରୀ ରେଡ଼ି। ଘାଣ୍ଟ ତରକାରୀ। ଘାଣ୍ଟ ତରକାରୀ ଆମର ବନିକି ରେଡ଼ି ହେଇଯାଇଛି।